ହେତାର୍ ଲାଗି। ଦେଖୁଥନ୍ ଆପଣ। ଆପଣ ମାନେ ଦେଖୁଥ, ଲାଇକ୍ ସେୟାର କରବ। ବାହାର୍ ନାଇଁ, ସାଇଡ୍‌ରେ ଇଟା ଜାଗାଟେ ଅଛେ ଘର୍ ପାଖେ। ତାପରେ ଇଟା ଚାଷା ଚୁଷି କରୁଛୁ, ବାଇଗଣ ମୂଲା ଜଗାବାର୍ ଲାଗି। ଦେଖୁଥନ୍, ଭିଡିଓ ଥି ବନେଇଥନ୍। ଆଉ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଆଉ ପ୍ଲିଜ୍ ଆର୍ କାଣା କହେମି, ହେଲ୍ପ କରବେ। ନାଇଁ କର, ନାଇଁ କର। କମେଣ୍ଟ କରବ, ଭୁଲବନି। ଲାଇକ୍ ସେୟାର କରବ। ଏ ମୋବାଇଲ। ଲାଇକ୍ ସେୟାର କରବ, ସବସ୍କ୍ରାଇବ କରବ। ଦେଖୁଥନ୍ ଆଗକେ, ଆପଣକେ ଦେଖୁଛେ। ଆପଣକେ ଦେଖୁଛେ ନେକ୍ସଟ, ତାର ବାଦ ହେଲା ପରେ ଆପଣକେ ଦେଖୁଛେ। ଚାଲିଛେ କାମ ଧାମ, ଦେଖିପାରୁଥିବେ ଆମର ମ୍ୟାଡ଼ାମ ବି। କାଁ କାଣା ବାହାରିଛି ରେ? ମୋର୍ ମା, ଏଟା କାମ କରୁଛେ ମୋର୍ ବାପା। ଆର୍ ଇଟା ଜଗରାତି, ଇଟା କାଁ କରବା ନୁ? ମୂଲା ଜଗାବା। ଦେଖି ପାରୁଥିବ, କୁଡୁଛେ ମୋର୍ ବାପା। କୁଡୁଛୁ ଫ୍ରେଣ୍ଡସ୍, ଇଟା ମୂଲା ଜଗାବାର୍ ଲାଗି, ମୂଲା ଆଉ କୋବି ଜଗାବାର୍ ଲାଗି। ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଲାଇକ୍, କମେଣ୍ଟ କରବ, ଆଉ ପ୍ଲିଜ୍ ଏନ୍ତା ସପୋର୍ଟ କରୁଥିବ ବୋଲି ମୋର୍ ଆଶା ବିଶ୍ୱାସ। ଦେଖୁଥିବ ଆଗକେ। ହଁ, ଦୁଇ ଯୁଡ଼େ ଯୁଡ଼େ ମାରୁଛେ। ଇଏ ଦେଖି ପାରୁଥିବ ଫ୍ରେଣ୍ଡସ୍। ଏ ବି ଚାଲିଛେ, କାମ ଥି ଲାଗିଛେ। ଆଉ ଆମର୍ ମ୍ୟାଡ଼ାମ ବି ଲାଗିଛନ୍ କାମ ଥି। ଆଉ ଆମର୍ ନନୀ, ଆଉ ଏମିତି ଦେଖୁଥିବ। ଦେଖିପାରୁଥିବେ ଫ୍ରେଣ୍ଡସ୍, ଗାଇସ୍। ନଜାରା। ପୁରା ଯାଇଛେ। ଆଉ ହଁ। ତାପରେ ଆପଣମାନକେ ଦେଖୁଛେ। ଇଆଡ଼େ ଦେଖ। ଦେଖ, କରିଦିଅ ଗୋ ମା, କାଁ ହେବା ଯେ? ଲଟା ଲୁଟି ବାଛି ଦିଅ, ହେଁ? ଲଟା ବାଛ। ହଁ, ଆମର୍ ନନୀ ମାନେ ଦେଖିପାରୁଥିବେ, ଆମର୍ ନନୀ, ଆମର୍ ମ୍ୟାଡ଼ାମ ବାଛୁଛନ୍ ବେଲେ ଲଟା ଲୁଟି ଏନ୍ତା। ତାପରେ ଭଲ୍ ହେଲା, ଭଲ୍ ବେଲେ ଏନ୍ତା ସଫା ହେଲା, ତାପରେ ଇଟା କର୍ମୁ। ଆଉ ନେକ୍ସଟ ଆପଣଙ୍କୁ ଦେଖ। ଦେଖିପାରୁଥିବ, ମେହନତ କରବାର୍ ପଡୁଛେ। ଆଉ ଆପଣ ଦେଖିପାରୁଥିବେ, ଏନ୍ତା ମେହନତ କରବାର୍ ପଡୁଛେ। ଆଉ ଆପଣ ଫାଇନାଲି ଆମର୍ ଯେନ୍ ଶାଗ୍ ଜଗାମୁ ବୋଲୁଥିଲା, ସେ ଜାଗାଟା ରେଡ଼ି ହେଇଗଲା। ଏଟା କରୁଛୁଁ। ଇହାଦେ ମଞ୍ଜି ଜଗା ହେବା। ହଁ? ବିହନ ଜଗାବା ଲାଗି ଇଟା କରାଯାଉଛେ, ଦେଖିପାରୁଥିବେ। ଆଉ ଆମର୍ ମ୍ୟାଡ଼ାମ ଖତ୍ ଦେଇକିନି ସାର୍ ଦଉଛନ୍। ମୁଇଁ କରସି ନା ହେନ୍ତା। ସାର୍ ଦିଆ ପଡ଼ବା। Next vlog. ଆଉ ପ୍ଲିଜ୍ ଏନ୍ତା ସପୋର୍ଟ କରବେ, ସବସ୍କ୍ରାଇବ୍ କରବ। ଆଉ କାଣା କହେମି, ଦେଖୁ ତ ବ୍ଲଗ୍। ପ୍ଲିଜ୍ ଫ୍ରେଣ୍ଡ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍, ସେୟାର, କମେଣ୍ଟ କରବ। ଆଉ ଏନ୍ତା ଏନ୍ତା ବ୍ଲଗ୍ ଆପଣମାନକେ ଦେଖୁଥିମି। ପ୍ଲିଜ୍ ଆପଣମାନକେ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ। ମୁଇଁ ଘରେ ନାଇଁ ନ, ଇଟା ବେଙ୍ଗଲୋରରେ ଅଛୁଁ। ଆଉ ମୋର୍ ବାପା ମା ଦେଶେ ଅଛନ୍, ଆମେ ତିନ୍ ମାଇ ପିଲା ଇନ ଅଛୁଁ ବେଙ୍ଗଲୋରରେ। ଆଉ ବେଙ୍ଗଲୋରରେ କାମ୍ କରିକିନା ରହୁଛୁଁ। କେତେ ହେଇଯିବ ନା କେଜିଟା? ହଁ? ଇଆଡ଼େ କେତେ ପାଣି ପୁରା ଦେବା ଲାଗି ଦଉଛନ୍, ଦେଖିପାରୁଥିବେ। ଆଉ ଖାଲ୍ ମାନେ ବି କରି ପକେଇଛେ। ଆଉ କରୁଛନ୍। ସାର୍ ବି ଦିଆଯାଉଛେ ଦେଖ। କରତେଲ୍ ନଉଛନ୍, ଫୁଟ୍ କରତେଲ୍ ନଉଛନ୍। ଆଉ ଦେଖିପାରୁଥିବେ। ମାନେ ବିହନ ଆନି ପକାଲା। ଆଉ ଇହାଦେ ବାହାରୁଛେ ମୂଲା ବିହନ ଆଉ କୋବି ବିହନ। ଆମର ମ୍ୟାଡ଼ାମ୍ ଜଗଉଛନ୍। ଦେଖିପାରୁଥିବେ। ଫାଇନାଲି ସବୁ ସରିଗଲା। ଆଉ ଇହାଦେ ଯିମା। ଏତ୍କି ଫ୍ରେଣ୍ଡସ୍, ଦେଖିପାରିଲେ କାଣା କାଣା କନୁ ସବୁ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ ଆଉ ପ୍ଲିଜ୍ ଏନ୍ତା ସପୋର୍ଟ କରବ। ଆଜିର୍ ବ୍ଲଗ୍ ଏତ୍କି, ଦେଖାମା ଆଉ ଗୁଟେ ନେକ୍ସଟ ବ୍ଲଗ୍ରେ।